ହ୍ୟାଲୋ ସାଙ୍ଗମାନେ, ଆଜିର ମିନି ବ୍ଲଗ୍‌ରେ ଆପଣମାନଙ୍କର ସ୍ୱାଗତ। ତ ଖୁଲି ଦନା ଧରି ଧରି ଠିଆ ହେଇଛୁଁ, ଭାତ ଟିକେ ଟିକେ ଧରି ଧରି କରି ଠିଆ ହେଇଛୁଁ। କାଁ ହେଲା ଯେ ନାଇଁ, ଶୁନ। ଖାଉଛୁଁ ବୋ, ଲଞ୍ଚ ଟାଇମ୍ ଏଟା। ଆଉ ଦେଖ, ଟମାଟର ଚଟନି ତ ପୁରା ଝକାସ ହେଇଥିଲା, ଦାଲ ବି ବହୁତ ସୁନ୍ଦର ହେଇଥିଲା, ବାକି ଚିକେନ୍ ଗନି ଗନି ତିନ୍ ପିସ୍ ଦେଲେ ନା ସାଙ୍ଗମାନେ, ତ ହେନେ ମନଟା ଭାରି ଦୁଃଖ ହେଇଗଲା। ଆଉ ଚିକେନ୍ ଭଲ୍ ନାଇଁ ଲାଗିଥିତା ବେଲେ ହେଟା ଅଲଗା କଥା ଥିଲା। ଚିକେନ୍ ଯେ ବହୁତ ଟେଷ୍ଟି, ସେନେ ଫେର୍ ତିନ୍ ପିସ୍। ଆର୍ ତାର୍ନୁ ଦୁଃଖର୍ ବିଷୟଟା କାଣା ଜାନିଛ? ମତେ ଖାଲି ମାଂସ ମାଂସ ପିସ୍ ମିଲିଥିଲା। ମତେ ଟିକେ ହାଡ଼େ ଲାଗଲା, ହାଡ଼୍ ନାଇଁ ଲାଗଲା, ମାଂସ ମତେ ଭଲ୍ ଲାଗ୍ସି, ବାକି ଟିକେ ମାଂସ ମାଂସ ହିଁ ମିଲିଥିଲା। ତ ଟିକେ ଏଇଟା ହେଇଗଲା, ବାକି ଓଭରଅଲ୍ ଖାନାଟା ବହୁତ ଟେଷ୍ଟି ଥିଲା। ଆଜ୍ଞାମାନେ ପଛଆଡ଼େ ଠିଆ ହେଇଛନ୍, ଲେଡ଼ିଜ୍ ଫାର୍ଷ୍ଟ, ଲେଡ଼ିଜ୍ ଫାର୍ଷ୍ଟ ଚକ୍କରରେ ଆମମାନଙ୍କର ପେଟ୍ ଆଗେ ପୁରିଗଲା, ଆଜ୍ଞାମାନଙ୍କରଟା ପଛେ। ତ ଏଇଟା ଥିଲା ଗୋଟେ କ୍ୟାମ୍ପ, ଯେନେ କି ଆମର ଆଶା ଦିଦିମାନେ, ଆମେମାନେ ସମସ୍ତେ ଏଇଟା ଖାନା ଛିନୁଛୁ, ଆଉ ବହୁତ ଭଲ୍ ଥିଲା। ପାପଡ଼ ତ ଖାନାନେ ପଡ଼ଲାକେ ହିଁ ସିଲେଇ ହେଇଗଲା। ତ ଆମେ ଦୁଇ ଲୋକ୍ ଏଇଟା ଫଟୋ ଉଠଉଥିଲୁ, ଡୋଲେଶ୍ୱରୀ ଆଉ ମୁଇଁ କରି। ଆଉ ଦେଖ, ଆମର ଖାନା ଭଲ୍ ଦିଶୁଛେ ତ? ଭଲ୍ ଲାଗୁଛେ ହେଲେ କମେଣ୍ଟ ଟିକେ କରିଦବ ଗୋ ସାଙ୍ଗମାନେ।